ଆଜି ଆପଣମାନକେ ଦେଖାମି ଆମର୍ ବାଏର୍ ନେ କାଁ କାଣା ଫଲିଛେ, କାଁ କାଣା ଅଛେ, ଆର୍ କାଁ କାଣା ନେମି ଆର୍ ରାନ୍ଧମି ଯେ ଆପଣମାନକେ ଦେଖାମି। ଚାଲ ଯିମା ଦେଖି, ଚାଲ ଆମର୍ ବାଏର୍ ନେ କାଁ କାଣା ଅଛେ ଯେ ତମକେ ମାନକେ ଦେଖାମି, ଚାଲ। ଇଟା ଆମର୍ ବାଏର୍ କେ ମୁଇଁ ପହଞ୍ଚେଇନି ନେ। ଫାର୍ଷ୍ଟ ଆମେ ଇଟା ବାଇଗନ୍ କରିଛୁଁ। ଚାଲ ଆଗକେ ବି ଆର୍ କରିଛୁଁ, ଦେଖାମି ଆପଣମାନକେ। ଇଟା ବାଇଗନ୍ ବାଏର୍ ଏଡ଼େ କରିଛୁଁ, ଗୁଟେ ଡୁଲି ବାଇଗନ୍ କରାହେଇଛେ। ଆର୍ ଇଟା ସେମି କରାହେଇଛେ। ତାର୍ ଆଗେ ଅଛେ ଜନି। ଏବେ ଡିର୍ ଯାଉଛେ, ଫୁଲ୍ ଗୁଟେ ଗୁଟେ ଫୁଟଲାନ ଦେଖ। ନାଇଁ ହେବାର୍ ତାର୍, ଡିର୍ ଖାଲି ଯାଉଛେ ଏବେ। ରାଞ୍ଜ ଦିଆହେଇଛେ, ରାଞ୍ଜ ନେ ଚଗୁଛେ ଖାଲି। ତାର୍ ଆଗେ ଅଛେ କାକେର୍। କାକଡ଼ି ଏବେ ଗୁଟେ ଗୁଟେ ହେଇଗଲାନ ଯେ, ବେଶୀ ବି ନାଇଁ ହେବାର୍ ତାର୍, ଗୁଟେ ଗୁଟେ କେନେ କେନ୍ତା ହେଇଛେ। ଦେଖ, ଇଟା କରିଛୁଁ କାକଡ଼ି, କାକଡ଼ି ବି ଖୁବ୍ ଗୁଡ଼ା କରିଛୁଁ। ଭଲ୍ ବି ହେଇଛେ, ଖୁବ୍ ଭଲ୍ ହେଇଛେ କାକଡ଼ି ଇଥର। ଆଉ କେତେ କେଡ଼େ ହେଲାନ ଯେ ତମକେ ମାନକେ ଟିକେ ଦେଖାମି, ଦେଖ ତ। ଇଟା ହେଇଛେ, ବେଶୀ ବଡ଼ ବଡ଼ ନାଇଁ ହେବା, ଇଟା ଫାର୍ଷ୍ଟ କରି ଇଟା ଫଲିଛେ ନା। ନାଇଁ ବି ତୁଲବା ତାହେଲେ ଗୁଟେ ବି। ଇଟା ଫାର୍ଷ୍ଟ ଆପଣମାନକେ ଦେଖଉଛେଁ, ଦେଖ। ତାର୍ ଆଗେ ବି ଅଛେ ମାଖନ୍, ଲଉ, ଜନି ମାନେ କାଁ କାଣା ମାନେ ଆଗକେ ବି ଅଛେ। ଆଉ କେବେ ଦେଖାମି ତମକେ, ଭିଡିଓ ଭଲ୍ ଲାଗଲେ ଦେଖାମି ଆପଣମାନକେ, ଆର୍ ଦେଖାମି। ଇଟା ହେଲା ଭାଜି ଶାଗ୍। ଦେଖ, ଆପଣଙ୍କର୍ ସାଇଡ୍ ନେ କେନ୍ତା କାଁ କାଣା କହେସନ୍ ଇ ଶାଗ୍ କେ ଯେ କମେଣ୍ଟ ନେ ଲେଖବ। ଆମର୍ ଇଆଡ଼େ ଭାଜି ଶାଗ୍ କହେସୁଁ। ଦେଖ, ଗୁଟେ ଗୁଟେ ଆଡ଼େ କୋସଲା ଶାଗ୍ କି କାଣା ମାନେ କହେସନ୍ ଏକା ଯେ, ଆମେ ଇନେ ଭାଜି ଶାଗ୍ କହିଦେସୁଁ ନା। ଆର୍ ଇଟା ମୂଲା ଅଛି, ହିଡ଼୍ ହିଡ଼୍ ମନକେ ମୂଲା ଦିଆ ହେଇଛେ। ଆର୍ ଇଟା ଝୁନଗା, ଝୁନଗା ଭିତରେ ଦିଆ ହେଇଛେ ଭାଜି ଶାଗ୍। ଭାଜି ଶାଗ୍ ଆଗ ଘିଚି କରି ବିକି ଦେମୁ, ତାପରେ ଝୁନଗା ହେବା। ଗୁଟେ ସାଙ୍ଗେ ଦୁଇଟା ଚାଷ୍ କରାହେଇଛେ, ଦୁଇଟା କାଏଁ, ତିନିଟା ଚାଷ୍ କରାହେଇଛେ, ମୂଲା ବି କରାହେଇଛେ ଦେଖ। ଆଉ ତାର୍ ଆଗେ ଆର୍ କରାହେଇଛେ କାକଡ଼ି, ମାନେ ଜନି, ଇଟା ମାନେ ଛୋଟ୍ ଛୋଟ୍ ହେଇଛେ, ବଡ଼ ବଡ଼ ନାଇଁ ହେବାର୍, ଏବେ ଗଜା ହଉଛେ। ଆର୍ ଇଟା ଧନିଆ କରାହେଇଛେ, ଧନିଆ ବି ଏବେ କରାହେଇଛେ ତ ଛୋଟ୍ ଛୋଟ୍ ହେଇଛେ, ଖୁବ୍ ଛୋଟ୍ ଛୋଟ୍ ହେଇଛେ। ଆଜି ଇଟା ଘାସ୍ ଘୁଚା ଘିଚି ଘୁଚା ଦେଇଛୁଁ, ପାଏନ୍ ପୁନା ଲଗା ହେଲା ନା, ସାର୍ ସୁରା ଦେଲେ ବଡ଼୍ ହେବା ନା। ଦେଖ, ଛୋଟ୍ ଛୋଟ୍ ହେଇଛେ ଏବେ, ଖୁବ୍ ଛୋଟ୍ ଛୋଟ୍। ଇଟା ଦେଖ, କେତେ ଘାସ୍ ଖାଲି ହେଇଛେ। ଇଟା ଘାସ୍ ବୋଇଲେ ବି ଇଟା, ଇ ଶାଗ୍ ବି ଖାଏସନ୍, ଇ ଶାଗ୍ ବି ଖାଏସନ୍, ତାପରେ ଇ ଶାଗ୍ ବି ଖାଏସନ୍। ଇଟା ସବୁ ଆମର୍ ଯେତେ ବି ଘାସ୍ ବି ହେସି ନାଇଁ କେଁ, ସେଟା ବି ଖାଇଲେ ବି ହେବା। ଆମର୍ ସାଇଡ୍ ନେ ତ ବିକସନ୍ ବି, ଆମ ଘରେ ସେଟା ବିକି ନାଇଁ ନିଅନ୍ ବୋଇଲେ ଖୁବ୍ ଗୁଡ଼େ ଇଟା ମାନେ ବିକି ନେବାର୍ ଲାଗି ତ ହେଟା ତୁଲି କରି ବିକି ନାଇଁ ନିଅନ୍ ନା ଖାଲି। ଆଉ ଇଟା ପାଏନ୍ ନାଲ୍ ତରା ତରା ନେଇକେ ଧନିଆ, ଦେଶୀ ଧନିଆ କରାହେଇଛେ, ତ ଇଟା ନେଇକେ ମସଲା ବାଟସୁଁ ଇଟା, ଇ ଧନିଆ କେ। ଇଟା ଦେଖ, ଆମ୍ମା ଇନ ଘାସ୍ ମାନେ ସବୁ ଘିଚୁଛେ, ଜନିଟା ଛୋଟ୍ ଛୋଟ୍ ହେଇଛେ, ଜନି ନାଇଁ ହେବା ତାହେଲେ ଆମ୍ମା ଘାସ୍ ମାନେ ଇଟା ଘିଚୁଛେ। ଆମ ବାପା ହେ ଆଡ଼େ ନେଇକେ ଗଛ୍ ମାନେ ନେଇକେ ଆମର୍ ଜାଲି ଦିଆ ହେଇଛେ କିନି, ସେ ଜାଲି ତରା ତରା ଗଛ୍ ମାନେ ଘାସ୍ ମାନେ ହେଇଯାଇଛେ, ସେଟାକେ ଛଡ଼େଇ ଦଉଛନ୍। ଆରୁ ମୁଇଁ ଇଟା ତୁନ୍ ଶାଗ୍ ଆନି ଯାଇଥିନି କିନି, ଏବେ ଘରକେ ଯିମି ଆର୍ ରାନ୍ଧମି। ଆମ ବାପା ମାନେ ପରେ ଯିବେ ଘରକେ। ଆର୍ ଇଟା ଦେଖ, ମୁଇଁ ଯେନ୍ ଦେଖଉଥିଲି ତମକେ ମାନକେ ଯେ ସେ ତଲର୍ ଶାଗ୍ ନି କେଁ, ଧନିଆ ଭିତରେ ଯେନ୍ ଶାଗ୍ ଥିଲା, ଇଟା ବଡ଼ ବଡ଼ ହେଇଛେ, ଇଟା ସେ ଶାଗ୍, ଆର୍ ଇଟା ସେମି। ଆଜି ସେମି ଆର୍ ଶାଗ୍ କରି ରାନ୍ଧମୁ। ଇଟା ଶାଗ୍ କେ ଧୁଇ ଧୁଆ କରି ଆନି କରି ଇଟା କାଟା ହେଇଛେ, ଆମ୍ମା କାଟୁଛେ, ଆର୍ ଏବେ ରାନ୍ଧମୁ। ତାପରେ ଖାଇଲା ବେଲେ ଦେଖାମି ନେ, ଏବେ ରାନ୍ଧଲାଟା ନାଇଁ ଦେଖେଇ ପାରେନ୍। ଇଟା ଆନି କରି ତ ରାନ୍ଧବାଟା ଦେଖେଇ ନାଇଁ ପାରି ନେ। ଟିକେ ଦେଖ ଟିକେ କାଣା ହେଇଛେ ଯେ। କାଟି ବି ନାଇଁ। ଇଟା 1150 ପଡ଼ଲା। ତେ କେନ୍ତା ଖୁଲି ହେବା? ଖୁଲଲା। ଇଟା ଆମ ବାପା ଆରୁ ମୁଇଁ ଇଟା ସେଟିଂ କରିଛୁ। କେନ୍ତା କରି ହେବା ଯେ। ରେଡି ହେଇଗଲା, ଦେଖ। ଇଟା ଖୁନ୍ ଖୁନ୍ 3 ବାଜି ଗଲାନ ଆଜି। ଆମେ ଟିକେ ସେଟା ଟିକେ ଆନି ଗନୁ କିନି, ତ ଲେଟ୍ ହେଇଗଲା, ତ 3 ବାଜିଲା ଇଟା ଖଉଛେଁ। ତମକେ ଯେନ୍ ଦେଖାନି ଯେ ସେ ଟିପ୍ ଆନି ଗଲା କେ ତ ଲେଟ୍ ହେଇଗଲା ଯେ ଇଟା 3 ବାଜି ଗଲା ଆଜି। ହଏ, ନାଇଁ, ଆମ୍ମା ରାନ୍ଧିଥିଲା ନା ତ, ଆସନିଆର ଖାଇ ଦଉଛେଁ ମୁଇଁ। ଖାଉଛେ ନା।